ହେଲୋ, ଜୁହାର, ନମସ୍ତେ। ଆଉ କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଭଲସେ ଥିବ। ତ ମୁଇଁ ଆଜକା ପଲେଇ ଆଇଛେଁ ମକର ଯାତ୍ରା ଦେଖି। ତ ଆଜକା ମକରର ବାସି ଦିନ ଏ। ତ ଦେଖମା କାଁ କାଁଟା ହେଇଛେ ବ୍ୟବସ୍ଥା ଯେ ମକର ଯାତ୍ରାର, ଦେଖମା। ତ ଏଟା ଦେଖି ପାରୁଛ, ଆମେ ପଲେଇ ଆସ୍ନୁ ଦେଖି କାଜେ। ଇଆଡ଼େ ସବୁ ପ୍ରକାର ଜିନିଷ୍ ମାନେ ଅଛେନ। ପଛାଡ଼େ ବି ରହେସି। ଭାଇ, ଏଟା ଅଟକେଇ ଦେଲା କାଏଁ? ଭଲ୍ ଦିଶୁଛ ହୋ। କେତେ ବଏଲା ହୋ, କେତେ ବଏଲା? ୱାଚ୍ ଆଉ ମନକେ ମନ୍ ଚଷମା ଅଛେ ଏଠାନେ, ଘିନି ପାର ତମେ ମାନେ ଫିର୍। ତ ଯାତ୍ରା ଦେଖି ପାରୁଥିବ, ଏଖେନ୍ ଖାଲି ଖାଲି ଅଛନ୍ ପୁରା। ତ ସେନେ ଗୁଟେ ଥିଲା ଗେଟ୍, ଆଉ ଇଟା ଗୁଟେ ଦୁସରା ଗେଟ୍। ପଛଆଡ଼େ ଦେଖାବୁ, ପଛ ଦେଖା, ଇଆଡ଼େ। ପଛଆଡ଼େ ଦିଶୁଛେ ଯେ। ହେ, ଇଆଡ଼େ ଦେଖ। ତ ଇଟା ଗୁଟେ ହଉଛେ ଗେଟ୍, ଆଉ ଇଆଡ଼େ ଫେର୍ ଆହୁରି କେତେ ନି କେତେ ଭିଡ଼। ଏଖେନ୍ ଆକ୍ସିଡେଣ୍ଟ ହେଇଯାଇଥିତା ହୋ। ତ ଏଖେନ୍ ଟିକେ ବୁଲାବୁଲି କରି ସାରଲା ବାଦ ଯିମୁ ଉମା ଦାଦାକେ ଦେଖି। ତ ଆଉଛେ ଉମା, ତ ତାପନେ ଅର୍କେଷ୍ଟ୍ରା କରବା, ତ ଦେଖମୁ ଉମା ଦାଦାକେ ଟିକେ। ଆଉ ସେନୁ ଫେର୍ ଘାଟ ଟିକେ ବୁଲାବୁଲି କର୍ମା, ଆଉ ଦେଖନା କେତେ ଜାଗା ବୁଲନା ଯେ। କାଁଜେ ବୋଇଲେ ଭିଡ଼ ଭଟକା ଥି କିଛି କହି ନି ହୁଏ ବୋଲିକରି ଇଟା ମୁଇଁ ଖୁଲା ଜାଗା ନିକେ ପଲେଇ ଆଇଛେଁ। ତ ଚଲ ଦେଖମା ଉମା ଦାଦାକେ। ତ ଇଠାନେ କଣ୍ଠଶିଳ୍ପୀ ଆମର ସମ୍ବଲପୁରିଆ ଉମା ଆସବା, ତ ଇଠାନେ ସେଥିର୍ଲାଗି କେତେ ନି କେତେ ଭିଡ଼ ଲାଗିଗଲେନ। ତ ପଛାଡ଼େ କା, ତ ବହୁତ ଭିଡ଼ ଲାଗିଯାଇଛନ୍। ଆଉ ଆମେ ଫେର୍ ଯିମା ଆଗାଡ଼କେ। ମା ବହେନ୍ ମାନେ ବି ବହୁତ ଅଛନ୍।